ଏସ୍ପ୍ଲାନେଡ୍, ଓଡ଼ିଶାର ବହୁତ ବଡ଼ ସପିଂ ମଲ୍। ଏଟା ଆମେ ଆଜି ଆସିଛୁଁ ଭୁବନେଶ୍ୱରକେ। ତ ଆମେ ସିଧା ସିଧା ପହଞ୍ଚି ଗଲୁଁ ଆମର୍ ସପିଂ ମଲ୍‌ରେ। ଦେଖିପାରୁଥିବେ ଆମେ ଯାଉଛୁଁ। ତ ବହୁତ ବଢ଼ିଆ। ମୁଇଁ ଟିକେ ପଛ୍ ହେଇଯାଇଛେଁ ଭାଇମାନେ, ମୋର୍ ସାଙ୍ଗମାନେ ଟିକେ ଆଗେ ଗଲେ, ସେମାନେ ଟିକେ ଆଗେ ଗଲେ ତ ଭିଡ଼ିଓ ବନେଇ ହେବା ନା ଠିକ୍ ହିସାବେ। ତ ଏଇଟା ଆମର୍ ରାଜେଶ ଭାଇ, ତ ସେମାନେ ପଛେ ଅଛନ୍। ତାର୍ ପରେ ଆଗକେ ଅଛନ୍ ମୋର୍ ଦାଦା ସାହେବ୍, ଇନେ ସିକ୍ୟୁରିଟି ସାହେବ୍ ଦାଦା ଆଗକେ ଚାଲି ଚାଲି ଯାଉଛନ୍। ତ ପହଞ୍ଚି ଗଲୁଁ। ତ ଇନେ କାରଣ କାଣା ଅଛେ ଜାନିଥିବେ, ଇନେ ନାଇକେଁ ଭିଡ଼ିଓ ବନାବାର ମନା ଅଛେ, ବୁଝଲେ କି ନାଇଁ ଭାଇ? ଦେଖିପାରୁଛନ୍ ମୁଇଁ କେନ୍ତା ଲୁଚି ଛୁପି କରି ଭିଡ଼ିଓ ବନଉଛନ୍ ଦେଖ। ବଏଲେ ଭିଡ଼ିଓ ବନେଇଲେ ନାଇକେଁ ମୋବାଇଲ୍‌କେ ରଖି ଦଉଛନ୍, ଫାଇନ୍ ପକଉଛନ୍। ତ କିଛି କଥା ନାଇଁ ସେ, ତ ଯେନ୍ତା ହେଲେ ବି ଆମକେ ଫାଇନ୍ ଦେଇକରି ବି ବନାବାକେ ପଡ଼ବା ଭିଡ଼ିଓ। ତ ଏସ୍ପ୍ଲାନେଡ୍ ହେଲା ଆମର ଭୁବନେଶ୍ୱରର, ମାନେ ଆମର ଓଡ଼ିଶାର ବହୁତ ବଡ଼ ସପିଂ ମଲ୍। ବହୁତ ସାରା ଜିନିଷ ଅଛେ, ବହୁତ ବଢ଼ିଆ ବଢ଼ିଆ ଜିନିଷ ଅଛେ ଇନେ। ତ ଦେଖୁଛନ୍ ଆପଣମାନେ, ଆମେ ଅଲରେଡ଼ି ପହଞ୍ଚି ଗଲୁ, ଇଟା ନେକ୍ସଟ ରାଉଣ୍ଡରେ ପହଞ୍ଚିଛୁଁ। ତ ଠିକ୍ ଅଛେ ଭାଇମାନେ, ଭିଡ଼ିଓକେ ସ୍କିପ୍ ନାଇଁ କରି କରି ଦେଖି ଚାଲନ୍ ଆଗକେ। ଆର୍ ବହୁତ ବଢ଼ିଆ ବଢ଼ିଆ ଜିନିଷ ଅଛେ ଆଗକେ, ମୁଇଁ ଦେଖାମି। ତ ଆପଣମାନେ ଫେସବୁକ୍‌ରେ ଦେଖୁଛନ୍ ବଏଲେ ଲାଇକ୍, କମେଣ୍ଟ, ଫଲୋ, ସେୟାର କରବାଟା ନାଇଁ ଭୁଲବେ। ଆର୍ ୟୁଟ୍ୟୁବରେ ଦେଖୁଛନ୍ ବଏଲେ ବି ଆପଣମାନେ ସବସ୍କ୍ରାଇବ୍ ଗୁଟେ କରିଦିଅନ୍ ଭାଇ। ସବସ୍କ୍ରାଇବ୍ ସାଙ୍ଗେ ସାଙ୍ଗେ ଲାଇକ୍, କମେଣ୍ଟ ବି କରିଦିଅନ୍। ଠିକ୍ ଅଛେ, ତ ଇଟା ଆମେ ଯେନ୍ ପହଞ୍ଚି ଗଲୁଁ, ପୁରା ତାର୍ ଉପର୍ 4 ନମ୍ବର ଫ୍ଲୋର୍‌କେ ଇଟା ପହଞ୍ଚିଛୁଁ ଆମେ ସିଢ଼ି ମାଧ୍ୟମରେ। ତ ଆଉ ଗୁଟେ ବି ଆମର୍ ଦୋସ୍ତ ଆସୁଛନ୍ ସେଟା। ସେମାନେ ପହଞ୍ଚିଲା ପରେ ଆମେ ଏଇ ଟ୍ରେଡର୍ସ ଯେନ୍ ଲେଖା ଅଛେ, ଇ ଭିତରକେ ଯାଇକରି ସପିଂ କରି ଯିମୁ। ସାର୍ଟ ଗୁଟେ ଗୁଟେ କିଣମା ବୋଲିକରି ଭାବିଛୁଁ। ତ ଦେଖୁଛନ୍, ଏମାନେ ପହଞ୍ଚିଲେ ତ ଆମେ କିଣି ପାରମୁ ଯାଇକରି। ବହୁତ ସାରା ଗୁଟେ ଚାର୍ ପାଞ୍ଚ ଜଣ ଯାଇଛୁ ନା। ତ ହଁ, ପହଞ୍ଚି ଗଲେ ଅଲରେଡ଼ି। ଚାଲ, ଚାଲ, ଚାଲ ଯିମା। ତ ଇ ଭିତରକେ ଯିମା ବୋଲି ଭାବୁଛନ୍ ସେମାନେ। ଇ ଭିତରେ ଏକା ଭଲ୍ ଭଲ୍ ସାର୍ଟ ମାନେ ଅଛେ। ତ ବହୁତ ବଢ଼ିଆ ସାର୍ଟ ଭିତରଟା ତ ଭିଡ଼ିଓ ନାଇଁ ଦେଖେଇ ପାରେ ଆପଣମାନକେ ତ ମୁଇଁ ଫାଷ୍ଟରୁ କହିଥିଲି। ଆର୍ ଇ ଭିତରେ ନାଇଁ କେଁ ଭିଡ଼ିଓ ବନେଇବାଟା ମନା ଅଛେ ବୋଲିକରି, ଆର୍ ସେ ଭିତରେ ଆର୍ ଭିଡ଼ିଓ ବନେଇଦେଲେ ହେବା କେଁ ଠିକ୍? ତ ଠିକ୍ ଅଛେ, ସାର୍ଟ ଭିତରେ ଭିଡ଼ିଓ ତ ଦେଖେଇ ନାଇଁ ହୁଏ। ତ ବହୁତ ବଢ଼ିଆ। ତ ଦେଖିପାରୁଛନ୍ ଆମେ ଘୁମୁଛୁଁ କେନ୍ତା ଭିତରେ। ତ ଇ ସପିଂ ମଲ୍ ବହୁତ ବଡ଼ଟା, ବୁଝିଲ କି ନାଇଁ? ଆମର ଓଡ଼ିଶାର ବଡ଼ ସପିଂ ମଲ୍ ହଉଛେ ଏସ୍ପ୍ଲାନେଡ୍, ବୁଝିଲ କି ନାଇଁ? ମୋର୍ ଭାଇ, ଦାଦା ଆରୁ ମୋର୍ ପୁତୁରା ଖୁଡ଼ି ଠିଆ ହେଇଛନ୍। ତ ସିଆଡ଼ୁ ମୁଇଁ ବୁଲି କରି ନେଇକେ କ୍ୟାମେରା ମାଧ୍ୟମରେ ଦେଖଉଛେଁ ସପିଂ ମଲ୍‌ର ସବୁ ଭିଉ ମାନେ। ହଁ, ଆଉ ଗୁଟେ କାରଣ କାଁଟା ହେଲା କି ଏମାନେ କହିଲେ ଯେ ନେକ୍ସଟ ଟାଇମ୍ ଧରି ପକାଲେ, ବୁଝିଲ କି ନାଇଁ, ଭିଡ଼ିଓ ସୁଟିଂ କଲା ବେଲକେ ତମକେ ତ ମନା ହେଇଥିଲା ଭିଡ଼ିଓ କରବାର୍ ଲାଗି, ଫାଇନ୍ ଦିଅ ବୋଲିକରି। ତାପରେ ଠିକ୍ ଅଛେ, ଫାଇନ୍ ବି ଭରିଛୁଁ ନେକ୍ସଟ ଟାଇମ୍। ତ ବହୁତ ବଢ଼ିଆ। ଦାଦା ଆର୍ ଗୁଟେ ଫ୍ଲୋର୍‌କେ ଯିମା ବୋଲି କରି ଇଟା ସିଢ଼ି ଉପରେ ଚଢ଼ି ପକାଲେ। ତ ଆର୍ ଗୁଟେ ଫ୍ଲୋର୍‌କେ ଯାଉଛୁଁ। ଟିକେ ମୋର୍ ଗୋଡ଼ ଦେଖ ଝୁନଝୁନି ଖାଉଥିଲା ଯେ ଭାଇ, ଟିକେ ଡରି ଡରି କରି ମୁଇଁ ଚଢ଼ିଛେଁ ଦେଖ ହେଲା। କାରଣ କାଁଟା ହେଲା, ସେ ଟାଇମ୍‌ରେ ଗୁଟେ ନାଇଁ କହେସନ୍ କେଁ, ଝୁନଝୁନି ଖାଇଲା ଗୋଡ଼ ବୋଲି କରି, ଗୋଡ଼ ଗୁଟେ ନାଇଁ କି ଝିମା ମାରଲା ପରା ହେସି ଯେ, ହେନ୍ତା ହଉଥିଲା, ବୁଝିଲ କି ନାଇଁ? କେନ୍ତା ହେଲା ମୋର୍ ଗୋଡ଼ ବଏନି ହେଲା। ତ ସିଢ଼ିରେ ଚଢ଼ଲା ବେଲେ ମୁଇଁ କେନ୍ତା ଡରି ଡରି ଚଢ଼ୁଥିଲି, ଦେଖଲ କି ନାଇଁ? କେନ୍ତା ଝିମା ମାରୁଛେ ବୋଲିକରି। ତ ବହୁତ ବଢ଼ିଆ, ସେ ଫ୍ଲୋର୍‌କେ ବି ଆମେ ପହଞ୍ଚି ଯିମୁ। ତ ଏଟା ଲୋକମାନେ ବସିଛନ୍। ଇନେ ଅଧିକାଂଶ ଦେଖବ ଯେ ଗର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ ଏନ୍ତା ଲୋକମାନେ ବେଶୀ କରି ଅଛନ୍, ବୁଝିଲେ କି ନାଇଁ? ତ ସେନ୍ତା ଲୋକମାନକେ ଏକା ଦେଖା ପାଏବ ଇ ସପିଂ ମଲ୍‌ରେ। ଆରୁ ସିଙ୍ଗିଲ୍ ଲୋକମାନକେ ନାଇଁ ଦେଖା ପାଅ, କାରଣ କାଁଟା କି ଆମେ ତ ସିଙ୍ଗିଲ୍ ଏକା। ତ ଏଇଟା ଦେଖ, ଏଇଟା ଗୁଟେ ଚାଟ୍, ଏଇଟା, ସରି, ଏଇଟା ଗୁଟେ ସେମାନେ ଚାଟ୍ ଦେଇଛନ୍। ତ ଏଇଟା ଗୁଟେ ଖାଏମା, ଜୁସ୍ ଗୁଟେ ପିଇମା ବୋଲିକରି। ତ ଜୁସ୍ ସେଣ୍ଟରରେ ଏଟା ଅଲରେଡ଼ି ଅଛୁଁ। ତ ଜୁସ୍ ସେଣ୍ଟର ଏଇଟା ଲୋକମାନେ ବସିକରି ଦେଖ ଜୁସ୍ ପିଉଛନ୍। ଦେଖ, ଦେଖିପାରୁଥିବ ଗର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ, ଗର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ ଏକା। ଆରୁ ଅଲଗା ଲୋକ୍ କିଏ ନାଇଁ ପିଏ ନାଇଁ ନେ। ତ ବହୁତ ବଢ଼ିଆ। ତ ଦେଖିଛନ୍ କିଏ ଫୋନ୍‌ରେ କଥା ହଉଛେ, କିଏ କାଣା। ତ ବହୁତ ବଢ଼ିଆ। ଇଟା ଖାଲି ଇନେ ଖାଲି ଲୋକ୍ ନାଇଁ କେଁ ଜୁସ୍ ଏକା ପିଇସନ୍, ଅଲଗାଟା ନାଇଁ ସେ। ଇଟା ଜୁସ୍‌ର ଲାଗି ସେପାରେଟ୍ ଅଛେ ଇଟା, ବହୁତ ବଡ଼ ଏରିଆ ନୁ। ତ ଦେଖଲେ ତ, ହଁ, ଦେଖି ସାରଲା ପରେ ମୁଇଁ ଆଉ ଗୁଟେ ଭିଉ ଦେଖାମି, ଆମେ ଯେନ୍ ଜୁସ୍ କିଣବାଟା, ତ ତ ଠିକ୍ ଅଛେ, ଦେଖ ଏଟା ଜୁସ୍ କିଣୁଛୁଁ। ତ ଗୁଟେ ଭଉଣୀ ଏଟା ଜୁସ୍ ଦଉଛନ୍, ଏନେ ସେମାନେ ୱେଟର୍ ଅଛନ୍ ଜୁସ୍‌ରଟା। ତ ଏଟା ସେ ଚାଟ୍ ଅଛେ, ତ ସେ ଭଉଣୀ ଦେଖବ କେନ୍ତା ମୁହଁ ଲୁକାବେ, ଭିଡିଓ ବନଉଛ ବୋଲିକରି। ତ କିଛି କଥା ନାଇଁ ସେ, ତାଙ୍କ ମାନକେ କହିଲି ଯେ ମୁଇଁ ଗୁଟେ ୟୁଟ୍ୟୁବର୍ ଆରୁ ମୁଇଁ ୟୁଟ୍ୟୁବରେ ଅପଲୋଡ୍ କରବାର୍ ଲାଗି ଭିଡିଓ ବନଉଛେଁ କହିଲି। ସେମାନେ କହିଲେ ଯେ ତ ମନା ଅଛେ ଭିଡିଓ, ଆରୁ ଭିଡିଓ କେନ୍ତା ବନଉଛ ବୋଲିକରି ହେଲା। ତ ଦାଦା ଏଇଟା ପେ କରୁଛନ୍, ପେ କରିଦେଇ ସାରିଲେନ, ତାଙ୍କର QR ସେଟା। ତ ସିଆଡ଼େ ତାଙ୍କର ମୁହଁ ଏବେ ଲୁଚାବେ କେନ୍ତା। ତ କହିଲୁ ତାଙ୍କେ ନାଇଁ ଆରେ ଆମେ ଫାଇନ୍ ଦେଇ ଭରିଛୁଁ ବୋଲିକରି ସେମାନକେ କହିଲା କି ଠିକ୍ ଅଛେ, ଠିକ୍ ଅଛେ ବୋଲିକରି କହିଲେ। ତ ସିଆଡ଼େ ମୁହଁ ଲୁଚେଇ ବି ଦଉଛନ୍, ମୋର୍ ଭିଡିଓ ଦେଖି ନାଇଁ ପାରବାର୍। ଏଇଟା ଆମକେ ପର୍ଚି ଦେଇଦେଲେ, ଜୁସ୍‌ର ପର୍ଚି ଅଲରେଡ଼ି ଆମେ ପାଇଗଲୁ। ଇନେ ଦେଖ ଭାଇ, ଯେନ୍ ଜୁସ୍ ମାନେ କି ଦେଖ ଦାଦା, ମୋର୍ ପୁତୁରା ଧରିଛନ୍, ଯେନ୍ ଜୁସ୍ ମାନେ କି 40-50 ଟଙ୍କା ନଉଥିବା ଇନେ, ବୁଝିଲ କି ନାଇଁ? ହାଁ, ସେ ଜୁସ୍ କେତେ ଟଙ୍କା ଇନେ? 150 ଟଙ୍କା ଲେଖା ଗୁଟେ ଜୁସ୍ ହେଲା। ଦେଖ, ଏତେ ରେଟ୍, ଏତେ ରେଟ୍ ଯେ ଖାଲି। ଏକ୍ସ ପ୍ଲାନେଟ୍‌ରେ ନାଇଁ କେଁ ଭଲ୍ ଭଲ୍ ଜିନିଷ ମାନେ ଅଛେ ସିନା, ହେଲେ ରେଟ୍ ବେଶୀ, ବୁଝିଲ କି ନାଇଁ? ତ ସେମାନେ ବଡ଼ ବଡ଼ ଧନୀ ଲୋକମାନେ ଏକା ଇନେ ଏକା ଆଏସନ୍। କପଡ଼ା ଯେନ୍ତା ବି, ଯେନ୍ତା ମୋବାଇଲ୍ ଫୋବାଇଲ୍, ଲାପଟପ୍ ଯେନ୍ତା ବି କିଣବାର୍ ଲାଗି। ଆରୁ ଛୋଟିଆ ମୋଟିଆ ଲୋକମାନେ ତ ସେନକେ କିଣବାର୍ ଲାଗି ନାଇଁ ଯାଅନ୍।